କଳାହାଣ୍ଡିଆ ଟେକ୍ନିକାଲ ଚ୍ୟାନେଲକେ ସବସ୍କ୍ରାଇବ କର, ସାଇଡ୍ ଥିବା ବେଲ୍ ଆଇକନକେ ଦବାଇ ଦିଅ, ଯେନ୍ତା ଆମେ ନୂଆ ଭିଡିଓ ଅପଲୋଡ କରମୁ, ସବସେ ଆଗ ଆପଣମାନେ ଦେଖିପାରବେ। ହ୍ୟାଲୋ ଦାଦା ଭାଇମାନେ, ଆଜି ମୁଇଁ ଗୁଟେ ଭିଡିଓ ବନେଇଛେଁ, ଯେନ୍ଟା କି ଆମେ ଯେ ଫେସବୁକ୍ ଚଲାଲା ବେଲେ, ଫେସବୁକ୍ ତ ଆମେ ବହୁତ ଲୋକ୍ ଫ୍ରେଣ୍ଡ ରିକ୍ୱେଷ୍ଟ ବି ପଠେଇଥିସୁଁ, ସେମାନେ ବାକି ଲୋକ୍ କେତେ ଲୋକ୍ ଆକ୍ସେପ୍ଟ କରସନ୍, କେତେ ଲୋକ୍ ଆକ୍ସେପ୍ଟ ନାଇଁ ବି କରନ୍। ଆମର୍ ଫ୍ରେଣ୍ଡ ରିକ୍ୱେଷ୍ଟ ସେନ୍ତି ରହିଯାଏସି। ସେନ୍ତି ରହିଗଲା ପରେ ଆମକେ ପରେ ବହୁତ ପ୍ରୋବ୍ଲେମ୍ ବି ହେସି ଆମର୍ ଆଇଡିରେ। ସେଥିର୍ଲାଗି ଆମେ ସେ ଫ୍ରେଣ୍ଡ ରିକ୍ୱେଷ୍ଟ କେନ୍ତା କରି ଆପସ୍ ଆନି ପାରମୁ, ସେନ୍ତା ହିସାବେ ମୁଇଁ ଗୁଟେ ଭିଡିଓ ବନେଇଛେଁ। ଭିଡିଓକେ ଟିକେ ଦେଖ, ଫାଷ୍ଟରୁ ଲାଷ୍ଟ ତକ୍ ଦେଖ। ଚାଲ, ଆମେ ଇନରୁ ଫେସବୁକ୍‌କେ ଯିମା। ଫେସବୁକ୍‌କେ ଗଲା ପରେ ଫେସବୁକ୍ ଓପନ୍ ହେଇଗଲା। ଓପନ୍ ହେଲା ପରେ ଇନ ସାଇଡ୍‌ରେ ଉପରେ ଯେନ୍ ଅଛେ, ଇନ ଆମେ କ୍ଲିକ୍ କର୍ମା। ଇନ କ୍ଲିକ୍ କଲା ପରେ ଆକାଉଣ୍ଟ ସେଟିଂକେ ଯିମା। ଲୋଡିଂ ହଉଛେ, ନେଟ୍ ବି ବହୁତ ସ୍ଲୋ ଅଛେ। ଚାଲ, ଓପନ୍ ହେଇଗଲା ମୋର୍। ଓପନ୍ ହେଲା ପରେ ସେଟିଂକେ ଯିମା। ସେଟିଂକେ ଗଲା ପରେ ଇନ ଦେଖୁଥିବେ ଆକାଉଣ୍ଟ ସେଟିଂ। ଆକାଉଣ୍ଟ ସେଟିଂରେ କ୍ଲିକ୍ କର୍ମା। ଇନ କ୍ଲିକ୍ କଲା ପରେ ଇନ ପ୍ରାଇଭେସିକେ କ୍ଲିକ୍ କର୍ମା। ପ୍ରାଇଭେସିକେ କ୍ଲିକ୍ କଲା ପରେ ଉପରେ ଦେଖିପାରୁଥିବେ ଇନ ମ୍ୟାନେଜ୍ your profile. ଇନ ଆମକେ କ୍ଲିକ୍ କରବାକେ ପଡ଼ବା। ଇନ କ୍ଲିକ୍ କଲା ପରେ ସିଧା ତଲ୍‌କେ ଯିମା। ତଲେ ଗଲା ପରେ ଏନ୍ତା ଅପସନ୍ ଆସବା, ଦେଖିପାରୁଥିବେ ନା କିଛି ଫ୍ରେଣ୍ଡ ଲୋକର୍। ଚାଲ, ଆମେ ଇନ ଯେନ କି ରେସ୍ପଣ୍ଡ ଟୁ ଫ୍ରେଣ୍ଡ ରିକ୍ୱେଷ୍ଟ, ଇନ ଆମେ କ୍ଲିକ୍ କର୍ମା। ଇନ କ୍ଲିକ୍ କଲା ପରେ ସାଇଡ୍ ଗୋଟେ ଦେଖିପାରୁଥିବେ, ଛୋଟଟା ଗୋଟେ ଅଛେ, ଇନକେ ଆମେ ଯିମା। ଇନ କ୍ଲିକ୍ କର୍ମା। ଇନ କ୍ଲିକ୍ କଲା ପରେ ଭ୍ୟୁ ସେଣ୍ଡ ରିକ୍ୱେଷ୍ଟ। ଏ ଦେଖୁଥିବ ଦାଦାମାନେ, ମୁଇଁ ବି ଯେତେ ବି ଇଟା ଫ୍ରେଣ୍ଡ ରିକ୍ୱେଷ୍ଟ ଦେଇଥିନି, ମୋର୍ ଆକ୍ସେପ୍ଟ ନି କଲା, ସବୁ ସେନ୍ତି ରହିଯାଇଛେ। ଆମେ ଇନରୁ ଆମେ ସବୁ ଆପସ୍ ନେଇ ପାର୍ମା ଆମର୍ ଫ୍ରେଣ୍ଡ ରିକ୍ୱେଷ୍ଟ। ଚାହିଁଲେ ଆମେ ଆପସ୍ ବି ପଠେଇ ପାର୍ମା। ଆମକେ ଯେନ୍ଟା ଫ୍ରେଣ୍ଡ ରିକ୍ୱେଷ୍ଟ ପଠେଇଥିଲୁ ଆମେ, ଯେନ୍ଟା ଆମକେ ଆକ୍ସେପ୍ଟ ନାଇଁ କଲା, ସେଟା ଆମେ ଆପସ୍ ଉଣ୍ଡୋ କରିଦେମା, ଉଣ୍ଡୋ କରିଦେମା ଇନରୁ। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କର ଆର୍ କମେଣ୍ଟ କର।